ସଖୀ। ହ୍ୟାଲୋ। ଏ ବଉଲ। ହ୍ୟାଲୋ ବା। ଆଜି କୋଇଲି କି ମଧୁର ତାନେ କୁହୁ କୁହୁ ଗୀତ ଗାଉଛି ଲୋ। ହ୍ୟାଲୋ। ଏ କୋଇଲିର କୁହୁ କୁହୁ ଗୀତ ମୁଁ ଅନେକ ଥର ଶୁଣିଛି। ସତେ କି ଲୋ? ହେଲେ ଏ ବଉଲ। ହଁ ବା ଲୋ। ଆଜିକାଲି କେତେ ମଧୁର ଲାଗୁଛି ଲୋ। ଆଲେ ଏ ବଉଲ, ଶାଶୁର ତମ ସହ ମିଶିଗଲା ବେଲେ ଏତେ ମଧୁର ଲାଗୁଛି ଲୋ ବଉଲ। ସତରେ? ହ୍ୟାଲୋ। କାଇଁ ଦେଖି ତ। କୁ। ଆଲେ ଏ ବା। ଅପା ଲୋ। ହଁ ଲୋ। ସେ କୋଇଲ ସୁର ଶୁଣିକି ତୁମକୁ କଣ କହିବାକୁ ଚାହୁଁଛି ଜାଣିଛ? କଣ କହିବ ଲୋ? ତାହେଲେ ଶୁଣ ଲୋ। ତାହେଲେ କୁହ। ଆଲେ ଅପା, ଅପା ଲୋ। ତୁମେ ସୁନ୍ଦରୀ କନକ ଗୋରୀ। ମନକେ ମନ ହେଉଛ ଘାରି। ମନର କଥା ତ ଜାନି ହେଲାନ। ତମେ ପରେ ସିଧା ଗିରି। ତାପରେ? ଏ ବା। ତାପରେ ଶୁଣ ଲୋ। ଫୁଲ୍ ହେଇ ଫୁଟିଅଛ କେନ୍ ଭମରା ଆସି, ନେଇଯିବେ ହାତ ଧରି। ପିରତି ଦୋଳିରେ ତମେ ଝୁଲୁଥିବ ଧନ, ଆହା କେଡ଼େ ମଜା କରି। ଫୁଲ୍ ହେଇ ଫୁଟିଅଛ କେନ୍ ଭମରା ଆସି, ନେଇଯିବେ ହାତ ଧରି। ପିରତି ଦୋଳିରେ ତମେ ଝୁଲୁଥିବ ଧନ, ଆହା କେଡ଼େ ମଜା କରି। ତମେ ତ ଗୋଲାପ କଢ଼ି, ଯୌବନ ଯାଏ ଇ ବୋଉଲ। ହଁ ଲୋ। ସେ ବୁଢ଼ା ଜଣକ କିଏ ଲୋ? କେ ଜାଣେ ଲୋ? ତାଙ୍କୁ ତ ଆମେ କେବେ ଦେଖିନୁ। ନା ତ। ସେ କି, ତାଙ୍କ ପରିଚୟ ମାଙ୍ଗଲୁ। ଠିକ ଅଛି ଲୋ। ମୁଁ ତମମାନଙ୍କୁ ସେ ବୃକ୍ଷ ମୂଳରେ ଅପେକ୍ଷା କରୁଛି। ହଁ ଲୋ। ଏ ସୁରୁ ନନି, କହେସି ଜନି, ବଡ଼କା ଶାଲିର ଛୋଟ ବହନି। ଲାଗଲା ମତେ ତମର ଗାଁର କାଏ ମହନି। ହେଉଛେ ମୁଇଁ ଘିଚି ଟାନି। ଏ ହେ ବଟର ସରତା ପଖର ଚିକର ଚାକର। ବହୁତ ସୁଖୀ ଯୋଉ ଚେହେରା ଥୋଉ ହଉ ରେ ହଉ। ଦୋଦାର କନିଆ ବୋହୂ ରେ, ଦୋଦାର କନିଆ ବୋହୂ। ଏ ଅଜା। ଓ। ଅଜା ଗୋ। ହଁ ଗୋ। ତମେ କିଏ ଗୋ? ଆର୍ ତ ଆମର ଝିଅମନ ମଝି କେ ଆଜି ଆସିଛ ଗୋ ଅଜା? ଏ ମା, ମକେ ତୁଇ ନେ ଚିହ୍ନବାର୍? ମୁଇଁ ପରେ କୁମ୍ଭକର୍ଣ୍ଣର ତାର ସାନ ଭେ, ବର୍ଣ୍ଣ କୁମ୍ଭ। ଆର୍ ମୋର୍ ନାଁ କେ ଦେଖିକରି ପରା ବର୍ଣ୍ଣବୋଧ ବହି ବାହାରିଥିଲା, ତୁଇ ନି ଜାନବାର୍? ନାଇଁ ଜାନବାର୍ ଗୋ ଅଜା। ଏ ବୁଆ, ତୁଇ ହେନ୍ତା ହେଲେ ଖାଲି ମୋ ଛବି ବହି ପଢ଼ିଛୁ, ବର୍ଣ୍ଣବୋଧ ନି ପଢ଼ିଥିବୁ। ହେଟା ପରେ ମୋର୍ ଲେଖା ରେ ନନି। ମୋକେ ନି ଚିହ୍ନବାର୍ ପରେ। ଏ ବୁଆ, ଶୁନ୍ ତ, ମୁଇଁ ପରେ ତୋର୍ ଭାଟୋର୍ ଦଦା, ମୋର୍ ନାଁ ଲଦ ଲଦା, ଆର୍ ମୋର୍ କାମର ନାଁ ହଉଛେ ବନାଗୁଧା। ମୋର୍ ଚେହେରା ଟିକେ ସିନା ବୁଢ଼ା ଗୋ, ମୋର୍ ଗାଁର ନାଁ ରେ ନନି କୋଦୋବେଡ଼ା। ଇମା, ତୁମେ ବନାଗୁଧା ସେ? ହଏ, ମୁଇଁ ବନାଗୁଧା ସେ ରେ ମା। ହେଲେ ବୁଢ଼ା। ଏ ଚୁପ୍! କିଏ ବୁଢ଼ା ବେ? ଶଲା ଅମିତାଭ ବଚ୍ଚନ ବାରି ଲୋକକେ ତ ବୁଢ଼ା ନି ବଲବାର୍, ମକେ ବୁଢ଼ା ବଲସି। ନି ଦେଖି ପାରବାର୍, ହେ କେନ୍ତା ହୃତିକ ରୋଶନ ବାରି ଷ୍ଟାଇଲ, ସଲମାନ ଖାନ ବାଗିର ବଡି, ବୁଢ଼ା ବଲସି। ଓ, ଭେଣି ବୁଢ଼ା କି କଖାରୁ ବୁଢ଼ା ବେ? ହେଲେ ବୁଢ଼ା ବଲୁଛି। ହେଁ? ଆଜା ଗୋ। ହଁ, ଇଥର କେନ୍ତା ବଢ଼ିଆ ଲାଗଲା। ହେନ୍ତି ବଲବୁ, ହଁ, କହ ଗୋ ନାତେନ୍, କହ। ଇ ଆମର ଗୁଡ଼ା ନନୀକେ ଗଦାଲେ କେତେ ଟଙ୍କା ନେବ ଗେ? ଇ ନନୀକେ? ହଁ। ଏ ବୁଆ, ଅଲଗା ବାଟେ ନେଇ ଦେଖେଇ କରି ତମର ବାଟେ ଛନେ ଦେଖା ତ ବେଲେ ବନେ ହେତା। ତମର ବାରି ଗୋରି ତକ୍ ତକା ଯାର ଗୋରା ଚେହେରା ନେଇ ଥିସି କେଁ? ତାକେ ଯଦି ଗୁଧାଲେ ନି କେଁ, ବିନ୍ ପଏସାରେ ଗୁଧାଲେ ବି ହେଟା ହେ ଲାଗ୍ସି। ଆର୍ ହେ ନନୀ ବାଗିର୍ କର୍କଶା। ବୁଆ, ଇଟା ବଡ଼ା ଦଶା, ହେତାର୍ ଲାଗି ଖୁବ୍ ପଏସା। ଆର୍ ତମର୍ ଯେ ନି ଛିଲେ ବି ଛିଲା ପରା, ଆର୍ ଯଦି ଛି ଦେଲେ ତ ଖଉଛେ ନଡ଼ିଆ କୁରା ବାରି ଲାଗତା ବୁଆ। ସତେ କେ କହୁଛ? ହଏ। ହେଲେ ଏ ଯା। ଓ। ତୁମ ଗାଁ ନାଁ ତ କହିଲା କୋଦବେଡ଼ା। ହଁ। ହେଲେ ତୁମ ନାଁ କହିଲାନି ଯେ? ମୋର୍ ଗାଁର୍ ନାଁ ଶୁନି ପାରଲୁ କୋଦବେଡ଼ା, ମୋର୍ ନାଁ ନି ଶୁନି ପାରଲୁ। ଏ ବୁଆ, ହେଟା ତୋର୍ କାନ୍ ଏ କି ମାନ ଏ ଗୋ? ଯୋଡ଼ା ତେଲ୍ ତୁଲା ଟିକେ ରୋକା, ପଞ୍ଚର ହେଲା ବାର ଲାଗୁଛେ ତୋର୍ କାନ୍। ମୋର୍ ଗାଁର୍ ନାଁ ତ କୋଦବେଡ଼ା ଶୁନଲୁ, ମୋର୍ ନାଁ ଲଦ ଲଦା ନି ବଲି। ଏ ଯା। ଓ। ଶୁନବାଟା ଟିକେ ଟିକେ ଶୁନଲି ଯେ ଗୋ। ହଁ, ହଁ। ସେ ଲଦ ଲଦା ବୋଲିକେ ନି କହେଲା। ହଏ। ସେ ନାଁ ଆମକେ ପସନ୍ଦ ନି ଲାଗେ। ଇଏ ବୁଆ, ପସନ୍ଦ ନି ଲାଗେ। ହେ ଲୁଦ୍ ଲୁଦାଟା ତ ବନେ ରେ ନନି, ବୁଢ଼ା ବୁଢ଼ୀ ତକ୍ ଚାବୁଥିବୁ ଯେ ଚାବୁଥିବୁ। ଆର୍ ହେ ଟାନ୍ଟାକେ ଚାବି ପାରବୁ କେ? ମୋର୍ ନାଁ ଲଦ୍ ଲଦା ଏ ଯେ କେତେ ବଢ଼ିଆ। ଓ। ଆଉ ଅଲଗା ନାଁ ଅଛେ ଗୋ? ଅଲଗା ନାଁ ବି ଅଛେ ଗୋ। ହଁ। ଏ ମା, ମୋର୍ ନାଁ ପ୍ରାଣନାଥ ଏ ଗୋ। ଯେ ତମେ ଥରେ ତ ମକେ ଡାକ ତ। ଏ ପ୍ରାଣନାଥ। ଚୁପ୍! ତଲେ ଛେଲମେଢ଼ି ବାଗିର୍ ବୋବଉଛ ବେ। ଏ ଗୁଟେ ଗୁଟେ କରି କହେଲେ ତ ହେତା ନା। ଏଟାକେ ଇଏ ଲମଉଛ ଯେ କଟକ ତକ୍ ଦେଖନୁ। ଏ ଯା। ଓ। ଏ ଯା ଗୋ। ଓ ଗୋ, କହ। ତମର ନାଁ ତ ସେଭଳି ହେଇଛି ମା। ଏ ମା, ମୋର୍ ନାଁ କେନ୍ତା ହେଇଛେ ଯେ? ଖାଲି ଢିପେ ବାଗିର୍ ହେଇଛେ କି କେନ୍ତା? ଏ ଯା। ଓ। ଯେମିତି କି ରସଗୋଲା ଆଉ ଛେନାପୋଡ଼ ଆଉ ଗୋଲାପଜାମୁ ଉପରେ ହେଇଛି ମା। ଏ ବୁଆ, ମୋର୍ ନାଁ ରସଗୋଲା, ଛେନାପୋଡ଼, ଗୋଲାପଜାମ ବାଗିର୍ ହେଇଛେ। ହଏ ଗୋ। ଛେନା ପୋଡ଼ ନି କରି ଯଦି ଛେନା ଭଏଁସ ହେଇଥିତା ବେଲେ କେନ୍ତା ହେଇଥିତା? ଏ ଅଜା। ଓ। ତାହେଲେ ଆମେ ଚାରି ଭଉଣୀ କେବେ ବି ଡାକି ନଥାନ୍ତୁ ମା। ନାଇଁ ଡାକିଥିତ। ନାଇଁ ଗୋ। ଯେ ଯଦି ରସଗୋଲା ବାଗିର ହେଇଛେ, ଚିନି ଶିରା ଯଦି ଧପ ଧପ ଥିପୁଛେ ହେଲେ ଚାଟି ପକାନି କେଛନେ ଧର। ଏ ଅଜା। ଓ। ନାଇଁ ଚାଟୁ ମା। କ୍ୟା ହେଲା? ଘାଟବୁ? ନାଇଁ ଚାଟୁ ଯେ ଘାଟବୁ କେ? ନାଇଁ ଚାଟୁ ଯେ କ୍ୟା ହେଲା ନି ଗୋ, ଲାଜେ ହଉଛୁ କେ? ହଏ ଗୋ, ହଏ। ଏ ମା, ଲାଜ ସରମ ତ ତୋର୍ ଠାନେ ଏକା ପୁରିଛେ ନା, ଆର୍ କାର୍ ନେ ନି ନାବାର ଲାଗୁଛେ। ଲାଜେ ନି ହୋ ବେଶୀ ଗୋ। ଖୁବ୍ ଲାଜେ ହେଲେ ବି ଭଲ୍ ନି ସେ, ବୁଝଲୁ କି ନି? ବେକାର ହେଇଯିବା ସବୁ। ଏ ଯେ ଶୁନ ତ ଗୋ। ହଁ ଗୋ। ଏ ମା, ମୁଇଁ ସିନା ଛେନା ପୋଡ଼ ବାରି ହେଇଛେ। ଯେ ତମେ କେଟା ଖାଉଛ ଗୋ, ଗୁଣ୍ଠୁଣି ହାତୀ ବାରି ମୁସ୍କା ମାରି କରି ଫୁଲୁଛ ଯେ? ତମେ କେଟା ଖାଇଛ? ଏ ଅଜା। ଓ। ଅଜା ଗୋ। ଓ ଗୋ। ମୁଇଁ କାଣା କେହି ଜାନସ? ଏ ମା, ତମେ କହେଲେ ତ ଜାନମୁ ଗୋ ଆମେ। ଏ ଅଜା। ଓ। ମୁଇଁ ବିରି ବରା ଖାଇସି ଗୋ, ବିରି ବରା। ହାଟ୍ ବେଡ଼ି, ଆଜକାଲ ଦିନେ ଖରା ମାସେ ବିରି ବରା ନି ଖାଇବୁ, ନନ୍ ଷ୍ଟପ୍ ଝଡ଼ା ହେଇଯିବା ଯେ ଜାନୁଥିବୁ ନାଇଁ ବେଲି। ଏ ଅଜା। ଓ। ମନେ ଦବେଇ ଅଛେ ଗୋ। ଏ ବୁଆ, ତୋର୍ ନେ ଦବାସୁ। ହଁ। ଏ ବୁଆ, ସାଇଡ୍ ନେ ପସରା ଲୋକ ଘୁଚ ରେ, ଇ ଦବେଇ ଦୁବା ଦାବା। ଓଏ, ଇ ତାର୍ ନେ ଦବେଇ ଅଛେ, ଇ ଯାହାକେ ଦେଖିଲେ ବି ଦବେଇ ଦେସି ନା ଜାନଲ କି ନି? ଏ ଅଜା। ଓ। ଦବେଇ ବେଲେ ଟାବଲେଟ ଗୋ, ଟାବଲେଟ। ଓହୋ, ହେନ୍ତି ବେଲେ ସିନା ଆମେ ଜାନତୁ। ଆମର୍ ନେ ଦବେଇ ଦେସୁ ନା ବଲଛ ଯେ, ବେହେଲ ମୋକେ ବି ଦବେଇ ଦୁବା ଦେବ କେ ବଲଛେ ମୁଇଁ। ହେ ଯେ ଶୁନ ତ ଗୋ। ହଁ ଗୋ। ଏ ମା, ତମର୍ ନା କାଏ ନା ଗୋ? ଇ ମା। ହେ? କାଣା ଯେ ମୋର୍ ନା ପଚାରୁଛ ଗୋ? ଏ ମା, ତମର୍ ନା ନେ ଟିକେ ମୁଇଁ ତେତେଲା ମୁଲଖରେ ଚାପତି ବଲଛେ ଗୋ। ଖରା ମାସେ ନେ ଟୁଣମୁଣ ଟିକେ ପିତା ଲାଗୁଛେ ତ। ହେଥିର୍ ଲାଗି ନା କାଛନ କହେ ତ ବେଲେ ବନେ ହେତା ବଲଛେ। ଅଜା ଗୋ। ଓ ଗୋ। ମୋ ନା ହେଲା। ହଁ, ତମର୍ ନା ହେଲା। ଏ ଅଜା। ଓ। ମୋ ନା ହେଲା ଗୋ। ହଁ, ତମର୍ ନା ହେଲା ଗୋ। କେତେବେଲେ ହେବା ଗୋ? ଏ ଅଜା। ଓ। ମୋ ନା ହେଲା ଜୁଲି ଗୋ, ଅଜା। ତୋର୍ ନା ଜୁଲି? ହଁ। ଆ ଜୁଲି ଯା ଜୁଲି ମୋର୍ ଝଲିଆ ଗଞ୍ଜା। ଆ ଜୁଲି ଯା ଜୁଲି ମୋର୍ ଝଲିଆ ଗଞ୍ଜା। ଏ ଗଞ୍ଜା ପରା ବୁଲି ବୁଲି ହେଲା ନା ଚୋର ଗଞ୍ଜାକେ ଧର। ଏ ଗଞ୍ଜା ପରା ବୁଲି ବୁଲି ହେଲା ନା ଚୋର ଗଞ୍ଜାକେ ଧର। ର, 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 ର। ବୁଆ ଗୋ, ଇ ମୁଖିଗୁଡ଼ା ପାୱାର ହାଉସ ନେ ବି ହେତ୍କି କରେଣ୍ଟ ନି ଥିବା, ତୋର୍ ନେ ଯେତେ କରେଣ୍ଟ ବାହାରୁଛେ ଯେ। ମୁଇଁ ତ ପୁରା ଏନ୍ତା ସକ ଭଲ୍ଲା ବାରି ହଲି ଯିଥିଲି ରେ ବୁଆ। ବହୁତ କରେଣ୍ଟ ବାହାରୁଛେ ତୋର୍ ନେ ବୁଆ, ର, ର, ର। ପାଖ୍କେ ନି ଆସବୁ ତୁଇ, ବିନା ପ୍ଲଗ କୁଚକାନ୍ତେ ବି ତୋର୍ ପ୍ଲଗ ନୁ କରେଣ୍ଟ ବାହାରବା। ହଏ, ସତେ ତମର୍ ନା ଜୁଲି ଏ ଗୋ? ହଏ ଗୋ। ଆସ ତ ହେ ବଜାର ଆଡ଼େ ଟିକେ ଯିମା ବୁଲି। ବୁଲୁଥିମା ମଜା ଖୁଲି ଖୁଲି। ନାଇଁ ଗୋ। କଥା ହେମା ଟିକେ ଦିଲ ଖୁଲା ଖୁଲି। ନାଇଁ କଥା ଇଅ? ନାଇଁ ମା। ବଡ଼ା ଟାଉଟରଟେ ରେ ଇଟା। ମୋର୍ ମୁନୁଷ ଗୁଏଲ ଦେବା ଗୋ ଅଜା। ହେଁ? ମୋର୍ ମୁନୁଷ ଗୁଏଲ ଦେବା ଯେ। ଇଏ ବୁଆ, ଆଗର୍ ନୁ ବି ରଖିଦେଲୁ ନା ବଲ୍। ହଁ, ମୋର୍ ମୁନୁଷ ବି ଦେଖୁଛନ୍ ଯେ ଇନେ। ଇନେ ଦେଖୁଛନ୍? ହଏ। କେ କାମ କରସନ୍ ଗୋ ତମର୍ ବର? ଏ ଅଜା। ଓ। ମୋର୍ ମୁନୁଷ ଦେଖ। ଏଟା। ହଏ। ତମର୍ ମୁନୁଷ ତ ଡେଣ ହେଇଗଲା ନା ଗୋ। ଆର୍ ଉଠି ନି ପାରେ ନା। ଛାଡ଼, ତମର୍ ଯେତେଟା ବି ଥୋ ବୁଆ, ମୋର୍ କେ ଯିବା। ଏ ନନୀ, ଏ ମା ଢାଲ, ଦେଖନୁ ମେଟ୍ ବୁଆ ଛେଟନା ଆଡ଼କେ ବେନି କରିଛେ ଯେ, NREGS କାମ କୁମା କରସୁ କି ରେ? ଇଆଡ଼େ ଟିକେ ଦେଖ। ଏ ନନୀ ଚିଙ୍ଗରି। ବୁଆ, ଯେନ୍ ପରକାରେ ଦଉଛୁ କିନ୍ଦ୍ରି ଯେ ତ ମୋର୍ ଜୀବନ ଟବାଲ କଲା। ଏ ମା, ତମରଟା ଅଛେ? କାଣା କହୁଛ ଗୋ ମଉସା? ଏ? କେନ୍ ତୋର୍ ମାଉସୀକେ ମୁଇଁ ବିହା ହେଇଛେଁ ରେ? ମଉସା ବୋଲଛୁ ଯେ? ଏ ମଉସା। ଏ ଚୁପ୍! କେନ୍ ତୋର୍ ମାଉସୀକେ ମୋକେ ଦେଇଛୁ ଯେ ମଉସା, ମଉସା ବୋଲୁଛୁ? ଇଟା ତ ନେଇ ବେଲା ରେ, ହେ ବାଟେ ଅଛେ ତାକରଟା। ମୋକେ ନେଇ ବେଲା, ପସନ୍ଦ ନି କରବାର। ଯେ ଶୁନ ତ ଗୋ। କେ ହେଲା ଗୋ? ଏ ମା, ତମର ନାଁ ଅଛେ? ଏ ଭାଟୋ। ଏ? ଶଲା କେତେବେଲେ ମଉସା, କେତେବେଲେ ଭାଟୋ ବୋଲୁଛୁ। ତୋର ବ୍ରେକ୍ ଫେଲ୍ ହେଇଗଲା ନା କି କେନ୍ତା ବେ? ତୋର ବ୍ରେକ୍‌କେ ଟିକେ ବନା। ନହେଲେ କେନ୍ ଆଡ଼େ ଘିଡ଼ି ଗାଡ଼ା, ଘିଡ଼ି ଗାଡ଼ା ହିଟି ଉଟା ପରମୁ ତୁଇ ଆର୍ ମୁଇଁ ବସିଥିଲା ବେଲକେ। ଦେଖନୁ କେତେବେଲେ ମଉସା, କେତେବେଲେ ଭାଟୋ, ଏବେ ମାମୁନି ବୋଲୁ ତ। କହ, ଜଲଦି କହ। ଭାଟୋ ଗୋ। ଏଁ? କେ ହେଲା ଯେ ଡାକଲ ଯେ? ଏବେ ତୋର କେନ୍ ବୁହେନକେ ମୁଇଁ ବିହା ହେଲି, ମା କସମ କାନ୍ଦି ଦେବି। ଇଟା ଏକ ନମ୍ବର ଅଛେ ରେ। ଭାଟୁ ଏକା ବଲଲା ଇଥରେ, ମଶା ଫସା ଛାଡ଼। ହଁ, କ ଭାଟୁ ବଲ, ଆର୍ ଦୁଇ ଥର ଭାଟୁ ବଲ। ଏ ଭାଟୁ। ଆର୍ ଥରେ ଭାଟୁ ବଲ। ଭାଟୁ ଗୋ। ଏକ ନମ୍ବର ଶାଲୀ ମୋର୍। ଟଙ୍କା ଗୋଟେ ଦେ। ହେଁ? ଟଙ୍କା ଗୋଟେ? ଘରେ ଛାଡ଼ିଦେଲି। ପଏସା ପତର ତ ନେଇ ନା ରେ ନନୀ। ଲମ୍ବା କଲି, ମୋର୍ ପକେଟ ଖାଲି। ତୁଇ ମୋର୍ ଶାଲୀ। କହ ଗୋ କହ, ତୋର୍ ନାଁ ଛନେ କହ ବଲଛେ। ଏ ଭାଟୁ। ଆର୍ ଥରେ ଭାଟୁ ବେଲା। ତୋର୍ ନାଁ ଛନେ କହ ରେ ଶାଲୀ। ଏ ଶୁନ ତ ଗୋ। କହ ତ ଗୋ। ମୋର୍ ନାଁ କେ ନା? ହଁ। ବେଗ୍ ନେ ପୁନି ଦିଛେଁ ଗୋ। ତୋର୍ ନାଁ କେ ବେଗ୍ ନେ ପୁନି ଦିଛୁ? ହୁଁ। ଯୌତୁକ ଆନଲା ବେଲକେ ଆନବୁ ହେନ୍ତା ହେଲେ। ଓଏ ଗୋ, ତୋର୍ ନାଁ ଯେନ୍ଟା ଧରିଛୁ ହେଟାକେ ନାଁ ବଲସନ୍, ତୁଇ କେନ୍ଟାକେ ବେଗ୍ ନେ ପୁନିଛୁ ଯେ ମୁଇଁ ଭାବି ନି ପାରବାର୍। ଭାଟୁ ଗୋ। ଓ ଗୋ। ମକେ ବେଶୀ ଓଜନ ଲାଗ୍ସି ଯେ ପୁନି ଦିରେସି ଗୋ। ତୋକେ ବେଶୀ ଓଜନ ଲାଗ୍ସି? ହଏ। ଯେ ମକେ ଛନେ ପାଇ ଓଜନ ଲାଗୁଛେ ପରେ। ତୋକେ କାଁ ଗୁଟେ ଲୋକକେ ଉଠେଇ କରି ଚାଲଲାବାର ଲାଗୁଛେ କେଁ? ତୋର୍ ପାଖେ ଥିଲାଟା ଛନେ ହେଲେ କହ। ଏ ଭାଟୁ। ଓ। ମୋର୍ ପାଖେ ଥିଲାଟା ଶୁନଲେ ନା? ହଁ। ତମେ ପଲେଇ ଯିବ। ପଲେଇ ଯିବି? କାଏଁ ଯେ ପଲେଇ ଯିବି? ନାଇଁ ପଲା ହେ କହ। ମୁଇଁ କାଁ ଟୁକିଲ୍ ଲୋକେ ଯେ କାର୍ ଲାଗି ପଲାବି ରେ ଭଗବାନ? ପଲାଲେ ବି ତୋର୍ ଲାଗି ଏକା ପଲାବି। କହ, ଜଲଦି କହ। ଏ ଭାଟୁ। ଓ। ହେନ୍ତାଲେ ଶୁନ ଗୋ। ହଁ, କହ ଗୋ, କହ। ଭାଟୁ ଗୋ। ଓ। ମୋର୍ ନାଁ ହଉଛେ। ହଁ, ତୋର୍ ନାଁ ହଉଛେ। ମୋର୍ ନାଁ ହଉଛେ। କେତେବେଲକେ ହେବା ତୋର୍ ନାଁ? ଏବେ ହେବା କି କାଲକେ ହେବା? ତୋରଟା ବର୍ଥଡେ କେକ୍ ଅର୍ଡର ଦିଛୁ ତ, ପରଦିନକେ ହେବା ନାଇଁ କେଁ? ଓ ଗୋ, ତୋର୍ ନାଁ ତ ଜନମ ଦିନୁ ହେଇଛେ। ଏ ବୁଆ, ର, ପାଖକେ ଆସୁଛେ, ଦୁତି ସଜନୀ ଚାଲି ଆସଲା ବାରି, ଖସୋ, ଖସୋ। କହ ଗୋ, କହ। ଏ ଭାଟୁ। ଏ ମା, କେନ୍ତା ସୁନ୍ଦର କରି କହେସୁ ରେ, ମୋର୍ ମୁଡ୍ ଖରାପ ହେଇଗଲା ନା। ଏ ଚା ଗୁଟେ ଆନବେ। କହ, କହ, କହ ଗୋ। ଓ ଗୋ। ମୋର୍ ନାଁ ହେଲା। ତମର୍ ନାଁ ହେଲା? ମୋର୍ ନାଁ ହେଲା। କେତେବେଲେ ହେଲା? ଏବେ ହେଲା। ଏନ୍ତା ବେଲେ କହ ଗୋ। ଏ ଭାଟୁ। ଓ। ମୋର୍ ନାଁ ହେଲା। ତମର୍ ନାଁ ନାଇଁ ହେବାର୍ ନା କେଁ? ପୂଜା। ଏ ମା, ତମର୍ ନାଁ ପୂଜା। ହାୟ ଗୋ ପୂଜା, ମାରମି ସୁଜା, ଲାଗବା ମଜା। ହାୟ ଗୋ ପୂଜା, ଲାଗବା ମଜା, ମାରମି ସୁଜା। ଖା ରେ ପୂଜା, ଖା ରେ ପୂଜା, ଆ ଚାଲି ଯା, ଆ ଚାଲି ଯା। ବୁଆ, ତୋର୍ ନାଁ ସତେ ପୂଜା କେଁ ଗୋ? ଆ ତ, ଇ ମୋର୍ ପଛଆଡ଼େ ଟିକେ ଖୁଜା। ହଏ ଗୋ, ଦେଖୁଛ, ତମେ ଖୁଜା ହ ବେଲି ଯେ ଇନ୍ତି ଖୁଜା ଖୁଜାଲ ଯେ 1.5 ସାସ୍ ବାଟେ ଉଜେହି ଗଲି। 1.5 ସାସ୍ ବଲବ ବୋଲୁଛନ୍ ହେ ମନେ। ଯେ ଇଟା ପହେଲା ବାର ଖୁଜାଲ କି ଆର୍ କାକାକେ ଖୁଜେଇଥିଲ ନା ଗୋ? ଏ ଭାଟୁ। ଓ। ପହେଲା କରି ନା। ହଁ। ମୋର୍ ଘଏତାକେ ଖୁଜେଇ ଦେଇଥିନି ଗୋ। ଏ ବୁଆ, ତମର୍ ଫେର୍ ଘଏତା? ହଏ ଗୋ। ଇମନର୍ ଫେର୍ ଘଏତା? ଆର୍ ମୁଇଁ ସେ କେନେ ରେ ଇନେ? ମୁଇଁ କେ ତାରାଗିଡ଼ି ଢିସ୍? ଏବେ ତମକର୍ ସବକର୍ ଯଦି ଘଏତା ଅଛେ, ମୋକେ ପଏତା ଗୋଟେ ଦିଅ, ବାବା ହେଇଯିବି ବାବା, ଘଣ୍ଟି ବଜାବି ମନ୍ଦିରର। ଏ ଭାଟୁ। ମୋର୍ ଦିଦି ଖାଲି ଅଛେ ଗୋ। ହେଟା ଖାଲି ଅଛେ। ହାତୀ କାନ୍ ଏଡ଼େ ଗୋଲାପ ଫୁଲ ଗୋଟେ ଲଗେଇଛେ, ଦେଖ ତ। ଏ ମା, ଇଆଡ଼େ ଟିକେ ଶୁନ ତ ଗୋ। ଏ ମା, ଛେତ୍ ଗୁରୁବାର ବେଲର ଚଣ୍ଡାଲୁଣି, ଇଆଡ଼େ ଟିକେ, ଇଆଡ଼େ ଟିକେ। ତମେ ଖାଲି ଅଛ? ଏ ଅଜା, ମତେ ଡାକଲ କି ଗୋ? ଜାଡ଼ମୁ କଦଲି ଭଜା ବଲ। ଯେ ତମକେ ନି ଡାକବି ଯେ କେ ଆମର୍ 1.5 ସାସ୍ କେ ଡାକବି କେଁ? ତମକେ ତ ଡାକୁଛେ ମୋର୍ ଧନ। ସତେ କେଁ ଗୋ? ହଏ, ଆର୍ କେ ଠକୁଛେ କେଁ? ଏ ବୁଆ, ତମେ କେତେ ବଢ଼ିଆ ଦିଶୁଛ ଗୋ ମା। ନଗଦ ଚୁଲାନୁ କାଢ଼ି କରି କ୍ଷୀରମନ ମିଠା ଯେନ୍ତା ବାହାର କରସନ୍ ଗରମ ଗରମ ନିକେ ହେନ୍ତି ଦିଶୁଛ। ଏ ମା, ତମର୍ ନାଁ ଛନେ କହନି ଗୋ। ଏ ଅଜା। ଓ। ମୋର୍ ନାଁ ହେଲା। ହଁ, ତମର୍ ନାଁ ହେଲା? ଝରଣା ଗୋ। ହେଁ? ତମର୍ ନାଁ ଝରଣା? ବୁଆ, ତମର୍ ନାଁ ଶୁନି କରି ମୋର୍ ଦେହି ଯାକ ହେଇଗଲା ନା କଣା? ଯେ ଶୁନ ତ ଗୋ। କାଣା ଗୋ? ଆଏଁଖ ମାରଲେ ନି ମାଙ୍ଗ ତ ଭରନା? ନାଇଁ ଗୋ। ମୁଇଁ ଦେଖୁଛେଁ ଯେ ତ ତମର୍ ଲାଜ୍ ସରମ୍ ବି ଟିକେ ନି ନା ଗୋ। ଅଛେ ଗୋ। ଅଛେ, କେନେ ରଖିଛ? ବେଗ୍ ନେ ରଖିଦିଛେଁ ଗୋ। ବେଗ୍ ନେ ରଖିଛ ହେଲେ ଆନିଥିତ କିନି ଗୋ, ମୋକେ ବି ଅଧା କେଜି ବାଗିର ଦେଇଥିତ। ହେନ୍ତା ହେଲେ ଆସବ ଗୋ। ଯେ ଶୁନ ତ, ମୋର୍ ବି ଲାଜ୍ ସରମ୍ ନି ନା କିନି, ପାଏ ପାଏ ବି ଭାଗ କରିଥିତୁ ବୋଲଥିଲି। ଠିକ୍ ଅଛେ ଗୋ। କାଲକେ ଦେବ, ହେଁ? ହଁ ଗୋ। ବାଏ ବାଏ। Bye bye. Tata. Tata. ଶସ୍ତା ଅଛେ, ଭେଜା ଖା। ଯେ ଶୁନ ତ, ତମର୍ ନାଁ ଗାଁ, ମୋର୍ ନାଁ ଗାଁ ତ ଦିଆ ନିଆ ହେଲ। ଯେ କଥା ଗୁଟେ କହେବି ବୋଲଥିଲି। କାଣା ଗୋ? ଯେ ମା, ଛନେ ହେବ କେଁ ବୋଲଛେ। କାଣା ଗୋ? କାଣା ବୋଲଛ ଯେ ଗୋ, ଧନ୍ଦା ବାଡ଼ି ଧରିକରି ଆସିଛେ, ନି ଦେଖି ପାରବାର୍ କେ? ଏ ଯା। ବନା ଗୁଧେଇ ଗୋ, ବନା ଗୁଧେଇ, ପରା ପରା ଗଲି ଗଲି ବୁଲି ବୁଲି ବୁଡ଼ାର୍ ନେଇ କେ। ବେକାର ପୁରା ମୁଡ୍ ଗଲା ନା ଜଲି ଖରା ତପେ। ତମେ ମାନେ ଛନେ ହେତ ବେଲେ ବନେ ହେତା ବୋଲଛେ। ଏ ଯା। ଓ। ଆମେ ନି ହୁମା। କାଁ ହେଲା ଯେ ମା? ତୋକେ କାଁଟା ବାଧଲା ଯେ ନି ହୋ ବୋଲଛୁ ଗୋ? ଏ ଯା। ଶସ୍ତା କରିଦେବି ରେ। 5 ଟଙ୍କାଟାକେ 2.5 ଟଙ୍କା କରିଦେବି, ହଁ। ଏ ଯା। ଓ। ଆମା କହୁଥିଲେ କିଛି ଗୋ? ତୋର ଆଇ କେ ବୋଲଥିଲା? ଇ ନାତିନ୍। ହଁ। ବନା କଥା ନାଇଁ ହେବୁ ରେ, ଖୁବ୍ ତୁକାସି ବୋଲଥିଲା, ଆମେ ନି ହୁମା। ହାଟ୍ ମେରି, ହେ ଶଲା ବୁଢ଼ୀ ପ୍ୟାର କା ଦୁଶମନ ହେ ହେଟା। ହେ ବୁଢ଼ୀର କଥା ଧରସୁ କେ ରେ, ହେତାର ବେଲକେ ତ ଏଡେ ଏଡେ ସୁଜା ଥିଲା, ତିନଟାକେ ଯୋଡ଼େ କରି ଏକା ସଙ୍ଗେ ଡାଡ଼ାମ, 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 ଡାଡ଼ାମ ପିଟବୁ ଗୋଟେ ପାଖେ ଯେ ହେଟା ଜୀବନ ଥିବା। ଏବର ଆମର ହେନ୍ତି ସିଷ୍ଟମ ନେ, ବୁଝଲୁ କି ନି? ସିଙ୍ଗଲ ସୁଜି ଥିବା, କରେଣ୍ଟ ମାରଲୁ ବେଲେ ତାର ନାରେ ନାରେ, ତାରେ ନାରେ ନାରେ, ତାରେ ନାରେ ନାରେ ଘୁରୁଥିବା ନା ହେଟା। ବୁଝଲୁ କି ନି? ହେତି ନା ଖୁବ୍ ବଢ଼ିଆ। ଆପେ ଆପେ ଗଲି ଯାଏସି। ଆମେ ନି ହୁମା, ଆମକେ ଦୁଖସି। ତୋକେ ଖାଲି ଦୁଖୁଛେ ରେ ନାତେନ୍। ଏ ମା, ଗୋରା ଦେହିକେ କଲା ବନା, ଝାକାସ୍ ଦିଶବା ରେ ମୋର୍ ସୁନା, ନେଇ ହୋ। ଗୁରା ଗୁରା ଦିହେ ଝାକାସ୍ ଦିଶବା, ଆଏ ଗୋ ସୁନା। କଲେ କଲେ ମୁଇଁ ଗୁଧେଇ ଦେମି ତମକେ ବନା। ଗୁରା ଗୁରା ଦିହେ ଝାକାସ୍ ଦିଶବା, ଆଏ ଗୋ ସୁନା। ଗୁରା ଗୁରା ଦେହେ ବତେଇ ଦେମି ତମକେ ବନା। ଆଏ ଗୋ ଲବଙ୍ଗ ଲତା, ଏ ମୋର୍ ଗଜ ମୁକୁତା। ଆଏ ଗୋ ଲବଙ୍ଗ ଲତା, ଏ ମୋର୍ ଗଜ ମୁକୁତା। ନାଇଁ ଚିହାଏ, ନାଇଁ ପଡ଼େ ଜନା। କଲେ କଲେ ମୁଇଁ ଗୁଧାମି ବନା। ନାଇଁ ଚିହାଏ, ନାଇଁ ପଡ଼େ ଜନା। କଲେ କଲେ ମୁଇଁ ଗୁଧାମି ବନା। ଚିକନି ଗାଲି ଶାଗୁଆ ଶାଢ଼ୀ ଦିହିକେ ସାଜିଛେ ତମ। ତମେ ହଁ କଲେ ଯୋଡ଼ି ବନିଯିବା ସତେ ଗୋ ଏ ଧନ ଆମର। ଚିକନି ଗାଲି ଶାଗୁଆ ଶାଢ଼ୀ ଦିହିକେ ସାଜିଛେ ତମ। ତମେ ହଁ କଲେ ଯୋଡ଼ି ବନିଯିବା ସତେ ଗୋ ଏ ଧନ ଆମର। ଡର ନାଲୋ ସୁନା ଗୁରି, ରହିଥା ଦମ୍ ଧରି। ଡର ନାଲୋ ସୁନା ଗୁରି, ରହିଥା ଦମ୍ ଧରି। ଜୀବନ ସାରା ଏ ଚିହ୍ନା ରହିଥିବା ଗୋ ସୁନା। ଜୀବନ ସାରା ଏ ଚିହ୍ନା ରହିଥିବା ଗୋ ସୁନା। ତମେ ତ ଆଉ ଲାଜ କରନା, କଲେ କଲେ ମୁଇଁ ଗୁଧାମି ବନା। କରନା। କଲେ କଲେ ମୁଇଁ ଗୁଧାମି ବନା। ତମର୍ ପଡ଼ାନେ ଆର୍ କାମ୍ ନି ପଟେ ନା, ଯାହା ଜନା ପଡ଼ଲା ନା ଯେ। ଯେ ଶୁନ ତ ଗୋ, ଖବର ଗୁଟେ କହେବ କେଁ? କାଣା ଗୋ? ଏ ମାଇ, ମଝିନେ ଯେନ୍ ନନୀ ଗୁଟେ ଥିଲା ଆର୍ ମକେ ଦେଖଲା କେ ଯେନ୍ ଚାଟି ଚାବଲା ବାରି ଭାଗଲା। ଏ ଅଜା। ହେଟା କିଏ ଗୋ ତମର୍? ଏ ଅଜା। ହଁ। ସେଟା ଆମ ବୋପା ଶିଖା ଗୋ। ତୋର ବୋପା ହେଟା? ହେଟା ତ ଟୁକିଲ୍ ଲୋକରେ ବେଡ଼ି ଆର୍ ମୋର୍ ବାପା ଏ ଗୋ ବଲସୁ ଯେ। ସେଇଟା ଆମ ଅପା ଶିଖା ଗୋ। ଓ, ତୋର ଅପାର ଚୋପା। ଶିଖା। ଓ, ଶିଖା, ସେ ଯେନ୍ କାକାଟା ରଖସନ୍ ଯେ ଓଲାସନ୍ ଯେ ହେଟା ତ? ନାଇଁ ସେ ଗୋ, ତାଙ୍କର୍ ନାଁ ଏକା ଶିଖା। ଓହୋ, ତାକର୍ ନାଁ ଶିଖା ଏ। ଆମର୍ ଭଞ୍ଜା ଲାଗି ହେନ୍ତି ଶିଖା ଗୋଟେ ଦରକାର ରେ ତ, ଆମର୍ ଭଞ୍ଜା ପ୍ୟାଣ୍ଟ ସାର୍ଟ ଓଲାବି ବୋଲଥିଲେ ତ। ଯେ ଆମର୍ ଭଞ୍ଜା ଲାଗି ମାଗି ଆସଲେ ଦେବେ କେଁ ଗୋ? ଏ ଅଜା। ଓ। ମକେ ହେଲେ ମାଗି ଆସନି ଗୋ, ବୁଢ଼ୀ ହେଇଯାଉଛେଁ। ଏ ମା, ତୁଇ ମୋର୍ ଲାଗି ଫିକ୍ସ ହେବୁ, ମୋର୍ ଭଞ୍ଜା ଲାଗି ତୋକେ ସୁଟ୍ ନାଇଁ କରେ। ତୁଇ ମୋର୍ ଲାଗି ଏକା ଫିକ୍ସ ନା, ବୁଝଲୁ କି ନି? ଆର୍ କାହାକେ ଛିଆ ଧରନ୍ ତ ନାଇଁ ଦିଏଁ ତୋକେ ଆରୁ। ସତେ କେଁ ଗୋ? କିଏ ଯଦି ଆଁଖ୍ ଉଠେଇ କରି ଦେଖବା ବେଲେ ତାର୍ ପାଦର୍ ଆଙ୍ଗୁଠି କାଟିଦେବି। ହଏ, ତୁଇ ମୋର୍ ଲାଗି ଏ ନା ମୋର୍ ଧନ, ଯେ ମୋର୍ ଭଞ୍ଜା ଲାଗି ନି କାମ୍ ଦିଏ ହେନ୍ତା ହେଲେ କେଁ? ହଏ ଗୋ। ଛାଡ଼, ଛାଡ଼, ମୋର୍ ଭଞ୍ଜାର କଥା ଛାଡ଼। ହେ, ତ ମୋର୍ ଭଞ୍ଜା କେନ୍ କେନର୍ ଗୋଟେ ଟୁରି ଛାଁଡ଼ି ଗୋଟେ ଆନବା ନା। ଯେ ଶୁନ ତ ଗୋ। କାଣା ଗୋ? ତମେ ଏବେ ଯେନ୍ ନାଇଁ କହେଲ ଯେ ଏକଲା ମକେ ବିହା ନାଇଁ ହେଇକରି ତମର୍ ଚାଏର୍ ଲୋକ୍ ଛନେ ବିହା ହେତ ବେଲେ ମକେ ବନେ ହେତା। ମା, କେତେ ଦିନ ନୁ ବିହା ନାଇଁ ହେବାର୍ ଯେ କେନ୍ତା ହେଇଗଲି ନା, ଦେଖୁଛ କି ନି, ଡାଣ ବାରି ହେଇଯାଉଛେ। ଏ ଅଜା, ବାହା ହେବାଟା ହେମୁ ଯେ। ହଁ। ଆମ ସହିତ ନା, ହଁ, ଗୋଟେ ଖେଳ ଖେଳିବାକୁ ପଡ଼ିବ। କାଁ ଖେଲ ଖେଲମା ରେ? କ୍ରିକେଟ ଖେଲମା କି ଫୁଟବଲ ଖେଲମା? ନାଇଁ ସେ ଗୋ, ଲୁଚକାଳି। ତୋର ବୁଆ କାଲି ଗୋ, ତୋର ବୁଆ କାଲି। ତୁଇ ହେବୁ ମୋର୍ ଘରବାଲି, ଆରେ ତିନଟା ହେବେ ମୋର୍ ଶାଲି। ଯେନ୍ଟା ବଲ ବୁଆ, ମୁଇଁ ତ ଖେଲବି ନା ତମର୍ ଲୁଚକାଲି ହୋ କି ଯେ କାଲି ହୋ। ଆସ ତାହେଲେ ଆରମ୍ଭ କର ଜଲଦି। ପହେଲା କାର ପାଲି ଯେ ଆସ। ସିଆଡ଼େ ଗୋ। ଓ। ଇଟା ମୋର୍ ବସ୍ତ୍ର ନିଅ ଗୋ ଧର। ଆର୍ ତମେ ଅସ୍ତ୍ର ବି ନିଅ, ନିଅ। ଇଟା ମହାଲକ୍ଷ୍ମୀ ଏ ବୁଆ, ପହେଲା ଗୁରୁବାରର। ନିଅ, ରଖିଦିଅ। ବେଶୀ ବେଲ୍ ତକ୍ ଅସ୍ତ୍ର ନି ଧର, ଫାଟି ଯିବା। ଅଛେ। କେନାଡ଼େ ଯିବ ନାଇଁ? ହଲନି ଗୋ କେନାଡ଼େ। ଯା ବି ହଉ ବୁଆ, ବୁଢ଼ା ବେଲେ ପଟେ ମିଲିଛେ ଯେ ମିଲଲା ବାଗିରଟା ମିଲିଛେ। ହେତିର୍ ଲାଗି ତ ଅପେକ୍ଷାର ଫଲ ମିଠା ଏ ବଲସନ୍। ଏତ୍କି ବୟସ ତକ୍ ଜଗଲି ବୋଲି ସିନା ଏନ୍ତିଟା ଗୋଟେ ମିଲିଛେ। ମୋର୍ ଯିବା ବୟସକେ ତାର୍ ଯୁବା ବୟସ ଫୁଲ୍ ଫିଟିଂ ହେଇଯିବା। ଆଜକାଲ ଭତାର କମାଲ, ଯେତେ ବି ମୋର୍ ସାଇଜର ନି ଅଛ କେଁ ବୁଢ଼ା, ସବକେ ମିଲବା। 3000ରୁ 3500 ହେଲା ପରେ ହୋ ଭତ୍ତା। ଆର୍ ଠେଙ୍ଗୁଆନ୍ ଟୁକିଲ୍ ମାନେ ଆମକେ ଏକା ବିହା ହେବେ ନା, ଆର୍ କାହାକେ ନି ହିଅନ୍, ଚିନ୍ତା ନାଇଁ କର, ସବକେ ମିଲବା। ଯା ହୋ ବୁଆ, ଛନେ ଦେଖସି, ଯେନ୍ଟା ବି ହୋ, ମନ ପୁରେ କରି ଟିକେ ଦେଖସି। ହଲବନି ଗୋ ରହ, ଦେଖୁଛେ ହେ, ଏ ଦେଖୁଲୁଛେ। ୱାନ୍, ଟୁ, ଥ୍ରୀ। କେନ୍ ବାଟେ ଗଲା ରେ? ମୁଇଁ ତ ଶଲା ବାନ୍ଧି ହେଇଥିଲା ବେଲେ କସି କରି ଧରିଥିଲା, ଆର୍ ମୋକେ ଖୁଲି ଦେଲା କେ କେନ୍ ଆଡ଼େ ଫେରାର ହେଇଗଲା। ମଜାକ କରୁଛ ନାଇଁ ଗୋ? କେନ୍ ଅଛ, ଆସ। ଏ ଧନ, ମୁଇଁ ପରେ ତମର ପ୍ରାଣନାଥ ଡାକୁଛେ। ସୋର୍ ନାଇଁ ଶବଦ। ତାର ମାନେ ଏଇ ଶାଲି ମାନେ ମକେ ଦିନ ବେଲିଆ ଲଣ୍ଠନ ଦେଖେଇଦେଲ କାଏଁ ରେ? ହାତର ଗଲା ଗଲା, ଠୁଟିର ଗଲା, ଭକୁଆ ବନେଇଦେଲେ। ହେ ଭଗବାନ, ହେତିର୍ ଲାଗି ତ ମକେ ନି ମିଲବାର ଟୁକିଲ୍ ଏନ୍ତି ଭକୁଆ ହେବାର ସତନୁ। ଆର୍ ବିହା ନି ହେନା ବୁଆ, ଇଟା ଲାଷ୍ଟ ଚାନ୍ସ ଥିଲା। ଆର୍ କାଁ କରବ ତା, ହାତର ତ ଗଲା ଗଲା, ଠୁଟିର ବି ପଲାଲା। ଏବେ କେନ୍ତା କରବି? ଏବେ ଦରକାର ନି ନା, ମକେ କନିଆ ପନିଆ କିଛି ଦରକାର ନି ହୋ। ଆମର୍ ବୁଆର ମା ବି କହିଥିଲା, ତାକେ ପଛେ ବିହା ହେଇଥିଲେ ହେଇଥିତା। ମୁଇଁ ବେକାର ଇମାନଙ୍କର ପିଛା ନେ ପଡ଼ଲି। ଧୋକା ଖେଲି ମାନେ ଆରେ ବିହା ନି ହେ, ଆର୍ ତମ୍ ମାନେ ବି ବିହା ନି ହେବ ଭେଇ। ଯେନ୍ ମାନେ ଧୋକା ଖେଇଛ ନି କେଁ, କେବେ ବି ବିହା ନି ହେବ। ସବୁଠାନୁ ପେଟ୍ ପୁରବା ଜିନିଷ୍ ବେଲେ ଧୋକା ଏ, ଯେତେ ଖେଇପାର। ଆସ ହୋ, ଆସ ହୋ, ଆସ ହୋ ମୋର ପିଓର ଦେଶୀ ମାଲ ଲୋ। ଆସ ହୋ, ଆସ ହୋ, ଆସ ହୋ ମୋର, ତୁମକୁ ନ ପାଇ ଧନ, ତୁମକୁ ନ ପାଇ ଧନ ବହୁଛେ ଝାଲ ଲୋ। ଆସ ହୋ, ଆସ ହୋ, ଆସ ହୋ ମୋର ପିଓର ଦେଶୀ ମାଲ ଲୋ। ଆସ ହୋ, ଆସ ହୋ, ଆସ ହୋ ମୋର। ଛାଡ଼ ଆଜ୍ଞା, ଆର୍ କେଁ କରାଯିବା? ମାତ୍ର ଗୁଟେ କଥା କହେବି ଆଜ୍ଞା, ଯେନ୍ ମାନେ ବିହା ସାହା ହେଇଛ, ମୁଇଁ ସିନା କୁକୁର ଠେଙ୍ଗୁଆ ଏ, ବାକି ଗୁଟେ କଥା ଆଜ୍ଞା, ଯେନ୍ ମାନେ ବିହା ହେଇଛ ସତର୍କ ନେ ରହ ଆଜ୍ଞା। ନାରୀ ମାୟାବିନୀ, ନାରୀ କଳଙ୍କିନୀ, ନାରୀ କୁହୁକିନୀ, ନାରୀ ମାୟା ବ୍ରହ୍ମା ନି ପାରଲେ ଜାନି। ତମେ ତ ଛାର ମନୁଷ୍ୟ ଆଜ୍ଞା। ଆଜ୍ଞା, ମେହେଜିକେ କେବେ ବି ନି ବଲବ ମୋର୍। ମା କସମ ଆଜ୍ଞା, ଟଟି ଚିପି କରି ଜୀବନ ନି ଯିବା ତୋର୍।